ଟାର୍ଗେଟ ଥିଲା 12ଟା, ବଟ୍ ଆମେ ଏତ୍କି ସାରା ଟେଲ୍ ବନେଇଦେମୁ, ଆମେ ନିଜେ ବି ଏକ୍ସପେକ୍ଟ ନାଇଁ କରିଥାଇ। କାଲି ମୁଇଁ ତମକେ କହିଥିଲି ନା କି ମୁଇଁ କାଣା ବନଉଛେ ଦେଖାମି ବୋଲିକି, ଦେଖାମି, ବଟ୍ ଟିକେ ୱେଟ୍ କର। ପହଞ୍ଚିଲା ସୁରେ ଯେନ୍ତା ସାର୍କ ମୁଖା ବନାବା ଦେଖିଥିଲି, ଆର୍ ମୁଇଁ ସମ୍ଭାଲି ପାରସିନ। ପୁରା ଧଇଲି ଆର୍ ଗୁଡ ଗୁଡ କି ଗୁଡ ଗୁଡ କି ଲଗେଇ ବସଲିନ। ମ୍ୟାକ୍ସିମମ୍ ସାର୍ ଆଣ୍ଡ ମ୍ୟାଡମ ମାନେ ତାଙ୍କ ଟାର୍ଗେଟ ପୁରା କରି ସାରିଥିଲେନ। ଇଆଡେ ମ୍ୟାଡମ ବି ବନେଇ ସାରିଥିଲେନ, ଆର୍ ଗୁରୁ ଆଜ୍ଞା ବି ବନେଇ ସାରିଥିଲେନ, ଆର୍ ମୁଇଁ ଯେ 2 ଦିନ ହେଲାନ ବୁଢ଼ାପାଠା ହିଁ କାଟୁଛେଁ। 2 ଦିନ ହେଲାନ ୱାର୍କସପ୍ ଚାଲିଛେ ଆଉ ବହୁତ ସିନସିୟରଲି ଚାଲିଛେ। କାଁଜେ କି TLM ବନାଲା ବେଲକେ ଆମେ ଏତ୍କି ମଜି ଯାଉଥିଲୁ ଯେ ଏଟା ଖାନା ରେଡି କରି ଡାକୁଛନ୍, ହେଲେ ଆମେ ଇନୁ ଇଞ୍ଚେ ନାଇଁ ଖସରବାକେ। ୱାର୍କସପ୍‌ରେ ତ ବହୁତ ଶିଖବା ଜିନିଷ ମିଲଲା। ମୁଇଁ ତ ନିଜେ କାଗଜରେ ଫୁଲ କେନ୍ତି କାଟସନ୍ ନାଇଁ ଜାନଥି, ଇଟା ମୁଇଁ ଇ ସାର୍ଙ୍କନୁ ଶିଖଲି। ମୁଇଁ ଯେ ବୁଲି ବୁଲି ସବୁଆଡେ ଅବଜର୍ଭ କରୁଥାଏ, ଭାଲ୍ କେନୁ କିଛି ଶିଖବା ଜିନିଷ ମିଲିଯିବା। ଯେନ୍ତା ମୁଇଁ ମୋର୍ ଜାଗାକେ ପଲେଇ ଆସେ, ମୋର୍ ପଛେ ପଛେ ମାଟିଆ ପାଏନ୍ ବି କୁଦେ କୁଦେ ପଲେଇ ଆସଲା। ଦେଖ ତ, ଏତେ ପରିଶ୍ରମ କରି ଆସିଛେ, ଗୁଟେ ନେଲେ ଖରାପ ନାଇଁ ଭାବେ, ତ ଡାଇରେକ୍ଟ ଦୁଇଟା ବୁହି ଆନଲି। ଚାଲ, ମୁଇଁ ତମକେ ଦେଖଉଛେ ଆମେ କେତେ ବଢିଆ ବଢିଆ ସୁନ୍ଦର ଟେଲ୍ ବନେଇଥିଲୁ ଯେ। ଆଉ ହଁ, ଯିଏ ବି ପର୍ସନାଲି ଭଲସେ ଦେଖବାକେ ଚାହୁଁଛ, ମୋର୍ ଫେସବୁକ୍ ଆଇଡି ପଲେଇ ଯିବ, ସେମ୍ ନାଁରେ ଅଛେ, ସୁନିଲ କୁମାର ମେହେର। ଫଟୋ ମାନେ ଅଛେ, ଯାଇକି ଭଲସେ ଦେଖି ପକାବ। ତାରପରେ ଆମେ ସମସ୍ତେ ମିଶିକି 2 ଦିନର ଏକ୍ସପିରିଏନ୍ସ ସେୟାର କଲୁ। ଆଉ ଆମେ ଚାହୁଁଛୁ ଏନ୍ତା ମଝିରେ ମଝିରେ ଗୁଟେ ଗୁଟେ ୱାର୍କସପ୍ ହଉ, ଯେନେ କି ଆମେ ନୂଆ ନୂଆ ଜିନିଷ ମାନେ ଶିଖବା ପାଇମୁ। Special thanks to Road to School, ସେମାନେ ବହୁତ ସାରା ହେଲ୍ପ କରିଥିଲେ। ଆଉ ଲାଷ୍ଟରେ ଲକ୍ଷ୍ମୀ ସାର୍ଙ୍କ କର କମଳରୁ ମିଷ୍ଟାନ୍ନ ପେଟିର ସୌଭାଗ୍ୟ ପ୍ରାପ୍ତ ହେଲା। ଲାଷ୍ଟରେ ମୁଇଁ କହିଥିଲି ନା କାଣା ବନେଇଛେ ଦେଖାମି ବୋଲିକି, ଶୀତଳା ମ୍ୟାଡମ ଆର ମୁଇଁ ମିଶିକି ଟେଲ୍ ବନେଇଥିଲୁ, ଯେନେ କି ଛୁଆ ସାନରୁ ବଡ, ବଡରୁ ସାନ ଜାନବା। କେନ୍ତା ହେଇଛେ ମତେ ଟିକେ କମେଣ୍ଟ ଜଣାବେ। ଆରୁ ଇ TLM ୱାର୍କସପ୍‌ରୁ ମୁଇଁ ଟିକେ ଅଧିକା ଇନ୍ସପାୟାର ହେଇଯାଇଥିଲି। ବଏଲା କାଁ କରସି, କାଁ କରସି ଭାବିଲି, ଆରୁ ଯାହା ପେଟି ବଳିଥିଲା ସବୁ ବୁହିଲି ଆର୍ ଚାଲଲି।